ଜୟ ମା ସମଲେଇ ସାଙ୍ଗମାନେ, କାଣା ଆପଣମାନେ ଜାନିଛନ୍ କାଁ କି ଆମର୍ ଦେହର କେନ୍ ଅଙ୍ଗଟା କେତେ ଓଜନର ଥିସି? ପହେଲା ହେଲା ଆମର୍ ମନୁଷ୍ ଶରୀରର ସୁପର କମ୍ପ୍ୟୁଟର, ମାନେ ଆମର୍ ମସ୍ତିଷ୍କ, ଯେନ୍ଟା କି ପ୍ରାୟ 1.5 କେଜିର ଥିସି। ତାରପରେ 2 ନମ୍ବର ହେଲା ଆମର୍ ହାର୍ଟ ବା ହୃଦୟ, ଇଟା ମାତ୍ର 300 ଗ୍ରାମର ଥିସି। ତାରପରେ ହେଉଛେ ଆମର୍ ଶରୀରର ସବୁଠାରୁ ବେଶୀ ଓଜନ ଜିନିଷ୍ ଆମର୍ ଲିଭର, ଯେନ୍ଟା କି ପ୍ରାୟ 2 କେଜିର ଥିସି। ଆମର୍ ଦୁଇ ଫୁସଫୁସ୍ ଯେନ୍ ଅଛେ, ଦୁହିକର୍ ଓଜନଟା ଅଲଗା ଅଲଗା ରହିଥିସି। ବୁଝନି ଆଡ଼ର୍ ଫୁସଫୁସ୍‌ର ଓଜନଟା ଟିକେ ବେଶୀ ରହିଥିସି। ଇଟା ପ୍ରାୟ 450ରୁ 600 ଗ୍ରାମ ଥିବା ବେଲେ ଡେବ୍ରି ଆଡ଼ର୍‌ଟା 350ରୁ 550 ଗ୍ରାମ ତକର୍ ଥିସି। ଡେବ୍ରି ଆଡ଼ର୍‌ଟା ସାନ୍ ଥିବାର କାରଣ ଇଟା ଏ କି ସେ ଆମର୍ ହାର୍ଟ ଲାଗି ଟିକେ ଜାଗା ଦେଇଥିସି। ଆଉ ଗୁଟେ ଆଶ୍ଚର୍ଯ୍ୟଜନକ କଥା ଇଟା ଏ ଯେ ଆମର୍ ଶରୀରର ସବୁଠାନୁ ବଡ଼ ଜିନିଷ୍ ଆମର୍ ଚମଡ଼ା, ଯେନ୍ଟା କି ପ୍ରାୟ 5 କେଜିର ଥିସି। ଆମର୍ ହାର୍ଟ ପୁରା ଓଜନର 15% ଭାଗ ନେଇଥିସି, ଆଉ ଆମର୍ ମାଂସପେଶୀ ମାନେ 40% ଓଜନ କଭର କରିଥିସନ୍। ଆଉ ଇ ସବୁନୁ ମଜା କଥା ଇଟା ଏ କି ଇ ସବୁନୁ ଆମର୍ ଓଜନର ଅଧାରୁ ଅଧିକ ଆମର୍ ଦେହେ ଥିବାର ପାନି ଆଉ ରକତର ଥିସି। ତ ସାଙ୍ଗମାନେ, ଆପଣମାନଙ୍କର ଓଜନ କେତେ କମେଣ୍ଟରେ ଜନାବେ, ଆଉ ସମ୍ବଲପୁରୀରେ ଏନ୍ତା ଇଣ୍ଟରେଷ୍ଟିଂ ଫ୍ୟାକ୍ଟ ଦେଖବାର୍ ଲାଗି ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରବେ।